ଫାଇନାଲି ଗାଇସ୍, ଇଛେନ୍ ଆମେ ପଲେଇ ନା ହେ ଜାଗାକେ। ଆରୁ ଦେଖ, କେନ୍ ଲାଗି ତମେ ଦେଖଲା କର ଜାନିଥିବ ନା, ଇଛେନ୍ ଗୁପଚୁପ୍ ଖାଇମୁ, ତ ଜୁଡ଼ି ରହ। ତ ଇଛେନ୍ ଆମର ଆସିଗଲା ଗୁପଚୁପ୍, ତ ଦେଖିନିଅ ବନେ କରି। ଦେଖ। ଫାଇନାଲି ଗାଇସ୍, ଆମେ ପଲେଇ ଆସିଲୁ ଇଛେନ୍ ଉଦେନ ବନ୍ଧ। ଆରୁ ଉଦେନ ବନ୍ଧ ଇଛେନ୍ ଆମେ ପହଞ୍ଚି ସାରିଲୁ ନା। ତ ଉଦେନ ବନ୍ଧ ଟିକେ ଏମିତି କିଛି ଭ୍ୟୁ ଦେଖୁଛେ। Hello everyone, welcome back to my new vlog. ତ ଫିର୍ ଥରେ ସ୍ୱାଗତ କରସେଁ ମୋର୍ ନୂଆ ଭ୍ଲଗ୍ ଭିଡ଼ିଓ ନେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରସେଁ ଭଲ୍ ଥିବ, ଆର୍ ଆପଣମାନଙ୍କର ପ୍ୟାର ଆର୍ ସପୋର୍ଟ ନେ ମୁଇଁ ପୁରା ଭଲ୍ ଅଛେଁ। ଆରୁ ବର୍ତ୍ତମାନ ମୁଇଁ ଇଛେନ୍ ବାହାରି ପଡ଼୍ସେଁ ଉଦେନ ବନ୍ଧ ଟିକେ, ବେଲେ କେତେ ଲାଗି ବଲସ, ଇଟା ଗାଡ଼ି ଆମର୍ ମିତ ଘର୍ ଗାଡ଼ି ଏ, ଯେନ୍ଟା କି ବହୁତ ଦିନ ହେଲା ଗାଡ଼ିକେ ବନା ବନି ନି କରିଥିନା, ତ ସେଥିର୍ ଲାଗି ସର୍ଭିସିଂ ଲାଗୁଛେ। ତ ଯିମୁ ଇଛେନ୍ ଉଦେନ ବନ୍ଧ ଆରୁ ସର୍ଭିସିଂ ଇଟା ମାନେ କର୍ମୁ। ଆର୍ ଆମର୍ ମିତକେ ଦେଖିଦିଅ, ପୁରା ହିରୋ ହ୍ୟାଣ୍ଡସମ୍ ବାଇ ଦେଖୁଛନ୍। ତ ଚାଲ ଯିମୁ ଆରୁ ଗାଡ଼ିକେ ପୁରା ଭଲ୍ କରି ବନାମୁ। ଆରୁ ବେଲେ କିନି ଗାଡ଼ି ତ ଜାନୁଛ, ସର୍ଭିସିଂ ନି କଲେ କେନ୍ତା କେତେଟା ଆବାଜ ଆଏସି ଆର୍ ଗାଡ଼ି ଭଲ୍ ନି ରହେ। ଗାଡ଼ିକେ ମେନ୍ ଏନ୍ତି ଭଲ୍ କରି ରଖବ ତେନେ ଯାଇକରି ଏକା କିଛି ନା। ଆର୍ ତେଲ୍ ବି ଜାଦା ପିସି ଭାଇ, ହେଥିର୍ ଲାଗି କେ ନି ବନାବ ହେଲେ ଏ କି ନି କହ। ଆର୍ ଗାଡ଼ିକେ ବନେଇ ଦେଇସ ବେଲେ ତେଲ୍ ବି ହେତ୍କି ବି ନି ପିଏ। ତ ଚାଲ ଯିମୁ ଏନ୍ତି ଉଦେନ ବନ୍ଧ ଆର୍ ବନାମୁ, ଆରୁ ଜୁଡ଼ି ରହନ୍ ସେତ୍କି ବେଲେ ତକ୍। ତ ଚାଲ। ଫାଇନାଲି ଗାଇସ୍, ଆମେ ପଲେଇ ଆସିଲୁ ଇଛେନ୍ ଉଦେନ ବନ୍ଧ। ଆରୁ ଉଦେନ ବନ୍ଧ ଇଛେନ୍ ଆମେ ପହଞ୍ଚି ସାରିଲୁ ନା। ତ ଉଦେନ ବନ୍ଧ ଟିକେ ଏମିତି କିଛି ଭ୍ୟୁ ଦେଖୁଛେ। ତ ଇଛେନ୍ ଆମେ ଆସ୍ଲୁ ଜେରକ୍ସ କରି, ବେଲେ ପହଲା ବ୍ୟାଙ୍କ ସାମନେ ଆମର ମିତର କାମ ଗୋଟେ ଥିଲା। ତ ଇଟା ଜେରକ୍ସ କରି କରି ନଉଛନ୍ ନା। ତ ଚାଲ ଯିମୁ, କେ କାମ ଆଜି ଦେଖମୁ ଆରୁ କାମ ସାରିଦେମୁ, ତାପରେ ଗାଡ଼ି ବନାମୁ ଆରୁ ଘର୍ ପଲାମୁ। ତ ଚାଲ। 1 minute later. ତ ଇଲେ କାଣା ହେସି କି ଗାଇସ୍, KYC form ଦେବାକେ ଲାଗ୍ସି, ବେଲେ ପଇସା ଟିକେ ନି ବାହାରୁथे, ତ ସେଥିଲାଗି KYC form ଦେବାକେ ଲାଗ୍ସି। ତ ଇଲେ KYC form ଦେଇ ଦୁଆ କରି ଆମେ ପଲେଇ ଯାଏସୁଁ ଗ୍ୟାରେଜ୍। ଫାଇନାଲି ଗାଇସ୍, ପଲେଇ ଆସ୍ଲୁ ଆମେ ମାଝି ଗ୍ୟାରେଜ୍ ସେଣ୍ଟର, ସେଟା ଅଛେ ମାଝି ଗ୍ୟାରେଜ୍ ସେଣ୍ଟର। ଆରୁ ଆମର୍ ଗାଡ଼ି ହେଟା ଯେନ୍ ବନାବାକେ ଦେସୁଁ ଆର୍ ବନଉଛତ୍। ଆରୁ ହେ ସାମନାନେ ଅଛେ ହେଟା ତମର ଶିବ ମନ୍ଦିର, ତ ଜୟ ମହାକାଲ। ଚାଲ, ଗାଡ଼ି ଗୁଡ଼ା ବନା ବାଟା ବି ମୁଇଁ ତମକେ ଟିକେ ଦେଖାମି। ଆରୁ ମୋବାଇଲ ବି ଇଛେନ୍ ଆମର ଦେଖ, କେତେ ଶୁଖି ଯାଇଥିଲା ନା ଭାଇ। ଗାଡ଼ି ଦେଖ, ଗାଡ଼ି ଇଟା ଏନ୍ତି ଅଛେ ଆରୁ ଯେନ୍ ହିସାବେ ଶୁଖି ଯାଇଛେ ଯେ ଭାବି ବି ନି ପାର ଭାଇ। ଇଟା ନୂଆଟା ଏନ୍ତି ଡିଜେଲ ଏନାବାର ଲାଗ୍ସି କି ମୋବାଇଲ? ମୋବାଇଲ ତ ନୂଆଟା ଲଗାମୁ ଆରୁ ଘର୍ ପଲାମୁ ଆର୍ କେଁ। मैं पागल हूँ। ତ ଗାଡ଼ି ବନାବାଲା କେ ଦି ଦେସୁଁ ଆର୍ ଆମେ ପଲେଇ ଆସୁଁ ମକରା ହୋଟେଲ। ଆର୍ ଏଦେ ଆମର୍ ପକଡ଼ି ଆସି ଯାଇଛେ ଆର୍ ଆମର୍ ମିତ ଘିଚି ଦେସତ୍ ନା ଇଛେନ୍। ଆର୍ ଇଟା ଖେଇ ଖୁଆ କରି ଯିମୁ ଗାଡ଼ି ଲେ, ତ ଚାଲ ଖେଇ ଖୁଆ ଦଉଁ ପହଲା। 1 minute later. ତ ଗାଇସ୍, ଇଛେନ୍ ଆମେ ପଲେଇ ଆନୁ ଗ୍ୟାରେଜ୍ ନୁ ଆର୍ ଇଛେନ୍ ବନଉଛୁଁ ଆମେ, ଫୋଲ୍ଡିଂ କରି ଦଉଛୁଁ। ହେ ଲାଗି ବୋଲେ ଷ୍ଟାଣ୍ଡ ନି ମଡୁଛି କିନି, ସେଥିଲାଗି ଫୋଲ୍ଡିଂ କରସୁଁ। ଚାଲ, ଫୋଲ୍ଡିଂ ବନେଇ କରି ଘର୍ ପଲାମୁ, ତ ଚାଲ। ତ ଗାଇସ୍, ଇଛେନ୍ ମୁଇଁ ଗାଡ଼ି ଗୁଡ଼ା କରି, ଇଛେନ୍ ବେଲେ କିନି ଗାଡ଼ି ଗୁଡ଼ା ବନେଇ କରି ମୁଇଁ ପଲେଇ ଆଇଲି ଘର୍, ଆରୁ ଘରେ ଭାତ୍ ଭୁତା ଖାଇଲି, ଆରୁ ଆମେ ପହଞ୍ଚିସୁଁ ଏକା 2 ବଜେ, ଆର୍ ଆସିକରି ଏତ୍କି କେଚକେଚା ଲାଗୁଥିଲା ଯେ ଶୋଇ ଦେଇଥିଲି। ଇଛେନ୍ ଉସ୍କି କରି ମୁଇଁ ଇଟା ପଲେଇ ଯାଉଛେଁ, କେନ୍ତି ଯାଉଛେଁ ଯେ ହେଟା ମୁଇଁ ନି କହେ ତାଲି, ତମେ ଗେସ୍ କର, ଗେସ୍ ନି କଲେ ବି ଜୁଡ଼ି ରହନ୍ ମୋର୍ ଭ୍ଲଗ୍ ନେ। ଆଗ୍କେ ଗୁଟେ ଜାଗାକେ ଯାଉଛୁଁ ତ ଦେଖବ ହେଲେକେ, ତ ଚାଲ। ତ ଫାଇନାଲି ଗାଇସ୍, ଇଛେନ୍ ଆମେ ପଲେଇ ନା ହେ ଜାଗାକେ, ଆରୁ ଦେଖ କେନ୍ ଲାଗି ତମେ ଦେଖଲା କର ଜାନିଥିବ ନା, ଇଛେନ୍ ଗୁପଚୁପ୍ ଖାଇମୁ, ତ ଜୁଡ଼ି ରହନ୍। ତ ଇଛେନ୍ ଆମର ଆସିଗଲା ଗୁପଚୁପ୍, ଦେଖିନିଅ ବନେ କରି। ଚାଲ ଖୁନ୍। ଗାଇସ୍, ରାଏତ୍ ବେଲେ ଦେଖ ଆମର୍ ଇଟା କେଟା ବଲସ ଯେ କୁରକୁରି, ଏତ୍କି କୁରକୁରି ଇଟା ବେଟି ଆନସତ୍। ତ ଇଟା ଖାଏମୁ। ତ ଆଜିର୍ ଲାଗି ଏତ୍କି, ମିଲମା ନେକ୍ସଟ ଭ୍ଲଗ୍ ରେ, ସେତ୍କି ବେଲେ ତକ୍ ସବକେ ବାଏ ବାଏ।